ବାବୁକେ ଟିକେ ବସ। ବାବୁକେ ଟିକେ ବସ। ନିଲେଶକେ ଦେଖ, ଡରୁଥିବା। ଭାଙ୍ଗି ଯାଇଛେ। ଦିଦି, ଦିଦି। ଆଜ୍ଞା। ଏ ଗୋଡ଼ ଉପରେ। ନମନକେ ଟିକେ ବସେଇ ଦେ, ନମନକେ। ନାଇଁ, ବସ ନା ଗା। ଆଉ ଯଦି ବସବୁ ବୋଲେ ମତେ ଚୁମା ଦେ 10ଟା। ହଁ, ହେଇଗଲା, ହେଇଗଲା, କାଫି। ଆମର ଖାନଦାନୀ ନେ ଭେଟ ପଡ଼ଲୁ, କୋଇନ୍ସିଡେଣ୍ଟଲି ଇଟା ସବୁ ହେଇଯାଇଛେ ଗାଇସ୍। କଥାବାର୍ତ୍ତା ହେଇକରି ଭେଟ ପଡ଼ିଛେ। ନେଇ ଠକ। ଜୟ ଜୟ ମାଣିକେଶ୍ୱରୀ, ଜୁହାର ମା, ଜୟ ଜୟ ମାଣିକେଶ୍ୱରୀ। ହ୍ୟାଲୋ ଏଭ୍ରିୱାନ୍, ଜୟ ମା ମାଣିକେଶ୍ୱରୀ। ସବୁ ଗୁରୁଜନ ମାନକେ ମୋର୍ ସାଦର ପ୍ରଣାମ, ନମସ୍କାର, ଆଉ ସାନ ମାନକେ ବହୁତ ବହୁତ ସ୍ନେହ ଆଦର ସହିତ ସ୍ୱାଗତ କରୁଛେଁ ଆଜିର ଭିଡ଼ିଓକେ। ଆଶା କରୁଛେଁ ଆପଣ ସମସ୍ତେ ଭଲ୍ ଥିବେ ବୋଲିକିନା। ତ ମୋର୍ ହେୟାର କଟିଂ ଆପଣ ଦେଖିପାରୁଥିବେ, ପୁରା ଛୋଟ ଛୋଟ କରିଦେଇଛେଁ ବାଲ୍କେ, ବହୁତ ହେୟାର ଫଲ୍ ହଉଥିଲା। ଆରୁ ଷ୍ଟ୍ରେଟ୍ ବି ନାଇଁ କରି ମୁଇଁ, ଯେନ୍ତା ମୁଡ଼ ଧୋଇଲି ଏଜ୍ ୟୁଜୁଆଲ୍ ସେନ୍ତା ଏକା ଥିଲା। ଆଉ ପାର୍ଲରରେ ଯେନ୍ ବି ଡ୍ରାଏ କରିଦେଇଥିଲେ, ଷ୍ଟ୍ରେଟ୍ ଥିଲା ବାଲ୍, ସେଟା ଏବେ ପୁରା ନ୍ୟାଚୁରାଲ୍ ବାଗିର୍ ହେଇଯାଇଛେ। ତ ଦେଖିପାରୁଥିବେ ଆପଣ, ବାଲ୍ ଝଡ଼ିଗଲେ ବେଶୀ ଦୁଃଖ, ବେଶୀ ଗୁଲଗୁଲା ସତେ। ବାଲ୍ର କେୟାର କରନ୍, କେୟାର କରନ୍। ଦେଖନ୍, ମାନେ କେତେ ଝଡ଼ିଗଲା ଯେ ମୁଇଁ ପୁରା ଛୋଟ ଛୋଟ କରିଦେଇଛେଁ। ଆରୁ ଏବେ ଆମେ ଯିମୁ, ଆମର୍ ଘର୍ ପାଖାପାଖି ଆସିଛେ, ମୀନା ବଜାର ଆସିଛେ। ତ ମୀନା ବଜାର ଯିବାର ଅଛେ। ମୁଇଁ ଅଲମୋଷ୍ଟ ଟିକେ ପାଉଡର କ୍ରିମ୍ ଲଗେଇକିନା ରେଡ଼ି ରୁଡ଼ା ହେଇଯାଇଛେଁ। ଆର୍ ଏବେ ଏଇଟା ଟିକେ ଇୟରିଂ ଡାଲୁଛେଁ, ଝୁମକା ଲଗେଇଲି। ବାବୁ ଶୋଇଛେ, ବାବୁ ଉଠବା ବେଲେ ତାକେ ମୁଇଁ ତୟାର କରବି। ବାଲ୍ ନାଇଁ କୁଣ୍ଡେଇବାର ଆକ୍ଚୁଆଲି, ବାଲ୍ କୁଣ୍ଡେଇଲେ ଟିକେ ଆର୍ ଟିକେ ଉଷୁମ ଦିଶି ପାରେ ବୋଧେ, ବାଲ୍ କୁଣ୍ଡେଇଲେ ଟିକେ ଉଷୁମ ଦିଶବା। ବାବୁ ଶୋଇଛେ, ବାବୁ ଉଠଲା ବେଲେ ଆମେ ଯିମୁ ଟିକେ ମୀନା ବଜାର ଦେଖି। ଆମ ଘର୍ ପାଖାପାଖି ଲୋକେସନରେ ମୀନା ବଜାର ଲାଗିଛେ, ତ ଏବେ ମୁଇଁ ହେନେ ଯିବି। ସମସ୍ତେ ଜାନିଥିସନ୍ ନା ମୀନା ବଜାର ନେ କାଣା କାଣା ମାନେ ଥିସି, କାଣା କାଣା ମାନେ ମିଲସି ବୋଲିକିନା। ତ ରାଇଟି ଦୁଲି, ଡଙ୍ଗା, ଡାଇନୋସର, ଛୁଆମାନଙ୍କର ଲାଗି ବି ଏନ୍ତା ଖେଳଣା ମାନେ ବହୁତ ସାରା ଥିସି, ଏଟା ବି ଏନ୍ଜୟ କରସନ୍ ଲୋକମାନେ। ଫିର୍ ଇନେ ବି ଆଇଛେ, ମୁଇଁ ହେଟା ମାନେ ଆପଣଙ୍କୁ ଦେଖେଇଦେବି ଯେ ଆମର ସହରର ଲୋକ୍ ବି ମୀନା ବଜାର ଆଇଲେ ବେଲେ କେନ୍ତା ଖୁସି ହେସନ୍ ଆର୍ ସବୁ ଦେଖି ଯାଏସୁଁ। ତାପରେ ଆରୁ ହେଲା ବାସନ୍ କୁସନ୍, ଆଚାର ପାପଡ଼, ନାକର କାନଟା, ଏନ୍ତା ବହୁତ ଜିନିଷ୍ ମାନେ ଆସିଥିସି ମୀନା ବଜାର ନେ। ଏବେ ଆମେ ବାହାରିମୁ, ବାବୁ ଉଠଲେ ବେଲେ ମୁଇଁ ବାହାରିବି ବୋଲୁଛେଁ। ବାବୁ, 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 କେତେ ସୁନ୍ଦର ଶୁଇଛେ, ଶାନ୍ତି ନେ ଘଣ୍ଟୁଛେ ବାବୁ। A few moments later. ତ ଇଟା ଆମେ ଦୁଇ ମା ପୁଅ ବାହାରିଛୁଁ ମୀନା ବଜାର ଦେଖି, ଆରୁ ସେ ପାଖାପାଖି ଖେଟଲୁ ନା। ବାବୁକେ ଦେଖ, ବାବୁ ଲାଣ୍ଡ ହେଇଯାଇଛେ। ଆର୍ ବେଶୀ ପତଲା ବି ହେଇଯାଇଛେ, ଶୁଖି ଶୁଖା କିନା। ଇଟା ମେନ୍ ରୋଡ ସାଇଡ୍ରେ ଆଇଛେ ତ ଖୁବ୍ ଭିଡ଼ ଅଛେ ନା ବାବୁ, ବେଶୀ ବୋଲେ ବେଶୀ ଭିଡ଼ ନା। ତ ବାବୁ ଧରିକିନା ଚାଲି ବି ନାଇଁ ପାରବା ନା, ଶାନ୍ତି ଲାଗି ଧରିକିନା ଦୁଇ କଦମ ଚାଲି ହେଲେ ପାରୁଥିଲି, ଏବେ ନାଇଁ ଚାଲି ପାରବା ନା। ରୋଡ କ୍ରସ୍ କରବା ଅଛି ତ ତାକେ ଧରିଛେଁ। ରୋଡ କ୍ରସ୍ କରୁଛୁ ଆମେ ଏଇଟା। ରୋଡ କ୍ରସ୍ କଲା ପରେ ଉତରେଇ ଦେବି ବୁଆ, ମାନେ ଧରି ପାରନ୍ତା କି ନା। ତାର ମନ ଅଲଗା ଅଛି। ଉତରିବୁ ନା? ପହଞ୍ଚିଲୁ, ପହଞ୍ଚିଲୁ, ଏଟା ଆମେ ପହଞ୍ଚିଲୁ। ବାବୁ ଏବେ ସ୍ମାଇଲ୍ କଲା, ଦେଖ। ବାବୁ ଏବେ ସ୍ମାଇଲ୍ କଲା। ଖୁବ୍ ଗରମ ଲାଗୁଛେ ରେ ବୁଆ। ହେଁ, କାଁ କାଁ ବୋଲୁଛେ ନା, ହେଁ? କାଁ ବୋଲୁଛୁ କହ? ଚଲ, ମୁଇଁ ତାର ଏକ୍ସପ୍ରେସନ୍ ସବୁ କ୍ୟାପଚର୍ କରବି। ଉତର, ଚାଲ ପିଲା, ଷ୍ଟାର୍ଟ ହେଇଯା। ହଁ, ଦୌଡ଼ିଲା। ଆସ। A few moments later. ବାବୁ ଏବେ ଏରୋପ୍ଲେନ୍ ବସୁଛେ, ଦେଖ। ଚାଲଲା ତାର ଏରୋପ୍ଲେନ୍। ଇନେ ବାବୁ ବସିଛେ। ଆର୍ ଆକ୍ଚୁଆଲି ଇଟା ମାନେ ଷ୍ଟାର୍ଟ ନାଇଁ ହେବା, ଇଟା ଡ୍ରାଗନ୍ ଟ୍ରେନ୍, ହିଆଡ଼େ ଅଛେ ରାଇଟି ଦୁଲି, ମଝିନେ ଅଛେ ଡିସ୍କୋ, ଇଆଡ଼େ ଦେଖିପାରୁଥିବେ ଇଟା ଚାଲବାର ନାଇଁ ବୋଲିକିନା ଇ ଜାଗା ଟିକେ ଖାଲି ଖାଲି ଲାଗୁଛେ ଇଟା। ଆର୍ ଇନେ ବସିଛେ ଆମର ବାବୁ। ବାବୁ, ବାବୁ, ହାଇ କରିଦେ, ବାବୁ, ବାବୁ, ବାବୁ। ବାବୁ ବୋଲେ ନାଇଁ, ନନି ବୋଲେ ନାଇଁ, ଏବେ ନାଇଁ ଶୁନେ ସେ କାର କଥାକେ। ବାବୁ, ବାବୁ, ହାଇ କରିଦେ, ହାଇ କରିଦେ, ହାଇ କରିଦେ। ଗିଜରା ଗୋଟେ ଗିଜରୁଛେ ମୋର୍ ପିଲା ଯେ ପୁରା। ବାବୁ। ବଢ଼ିଆ ଲୋକ୍ ଗୋଟେ, ଜାନି ଜାନି ଟିକେ ସ୍ପିଡ୍ କରିଦଉଛନ୍। ୱାଓ। ବନ୍ଦ କର, ସ୍ଲୋ କରୁଥିଲେ ନା, ଟିକେ ସ୍ପିଡ୍ କରିଦେଲେ। A few moments later. ତ ବାବୁ ଏବେ ଉତରିଲା, ଆର୍ ହିଆଡ଼େ ଏକା ଦେଖୁଛେ, ଆର୍ ଥରେ ତାର ବସବାର ଇଚ୍ଛା ଅଛି। ବାବୁ, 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 ଏବେ ବସଲୁ ପରେ, ମୁଇଁ ଜାଣିଥିଲି ନାଇଁ, ତାର ଷ୍ଟାଇଲ୍ ପୁରା ହେଲା। ଏବେ ବସଲୁ ପରେ, ହଁ, ଯିମା ନା ଚାଲ। ହଁ, ଦଉଛେ। ଯିମା ନା ଚାଲ। ବାବୁ, ଯିମା ନା, ମୋର ହାତ ଧର। ଏଠି ଜାନି ବସି ରୁସି ବୁଲୁଛେ, ଆର୍ ଥରେ ବସେଇବା ବୋଲି। ବାବୁ, ବାବୁ, ଏବେ ତ ବସଲୁ ବୋ। ହେଁ, ବାବୁ ଭୁଲେଇ ଗଲା। ଆମର ନମନ ବି ଖୁସି ଯାଉଛେ ଗାଡ଼ି ଦେଖିକିନା ବସବି ବୋଲିକିନା। ଇଏ ମାରୁତି ସାଙ୍ଗେ ବସେଇ ଦିଅ ତାକେ। ନିଲେଶ, ଚଲ ନିଲେଶ। ଏରୋପ୍ଲେନ୍ ବସବା ପରେ ଦେଖ। ଆମର ନିଲେଶ ବି ଯାଇଛେ ଏରୋପ୍ଲେନ୍ ବସି। ଟେକି କରୁଛ ତମେ, ପଇସା ନେବ ସୁପେ କାଁ? ବାବୁ ଟେକି କରୁଛ। ଏ, 50 ଟଙ୍କା ନେଇ ହେଲେ ନାଇଁ ହବ, ହେଲିକପ୍ଟର ନାଇଁ ଭାଙ୍ଗୁ, ନାଇଁ ବସି। ଯା, କାନ ବସ, ଯା। ଉଠେଇ ଦିଅ। ବାବୁ ଛନେକ ଧରେଇ ଦିଅ, ଖୁସି ହେବା। ଏ ରେ, ଏ ନିଲେଶ ବାବୁକେ ଧରେ। ଏ ବାବୁ, ଏ ବାବୁ। ଏ ନମନ ଧରେଇ ଦେ। ଆମର ଖାନଦାନ ବସଲେ ନାଇଁ ଲୋକେ। A few moments later. ଆମର ନିଲେଶ ବାପା ଏବେ ଉତରୁଛନ୍। ମାରୁତିଟା ସରଲା ହେ, ମାରୁତିର ରିଏକ୍ସନ ଦେଖ। କେଡ଼େ ଡାଁ ଫାରଲା ନା, କେଡ଼େ ଡାଁ ଫାରଲା ନା ମାରୁତି। କେନ୍ତି ଲାଗଲା? ଭଲ୍ ଲାଗଲା ତ? ଯିମା ନା? ଯିମା ନା? ମାରୁତି ଯିମା ନା? ଯିମା ନା ବୋଲେ ସେ ତୁମ ପଟ ଦଉଛନ୍। ଯିମା ନା? ଏବେ ବଡ଼ା ଧରସଗଲ ନା ଇଟା, ଆମେ ହେନୁ ବାହାରିଲୁ। ମାରୁତିର ମନ ତ ଆର୍ ଥରେ ହେନେ ଥିଲା, ତ ଆର୍ ବି ବସିଥିତା ତା। ହଁ, ନିଲେଶ ବାପା, କେନ୍ତା ଲାଗଲା ନିଲେଶ? ଭଲ୍ ଲାଗଲା? ଇଆଡ଼େ ଟିକେ ଦେଖ ମାରୁତି, ମାରୁତି ହେଲେ ବି ରୁଷିଛେ ତା। ଦେଖ ରେ। ୟା। ଦେଖ ଏଇଟା ସବୁ ଚୁଡ଼ି ମାଲି ଆଡ଼େ ଟିକେ ମୁଇଁ ବୁଲି ବୁଲା ଆସିଛେ। ଏବେ ମୁଇଁ ଆମର ନିଲେଶକେ ଟିକେ ଦଉଛେ, ଆମର ନିଲେଶ ଭ୍ଲଗିଂ କରବା। ଏ ବାବୁ ଧର ରେ, ଭିଡିଓ ବନା। ଏ ବୋଲେ କାଁଟା କହ? ଏ ବୋଲେ କାଁଟା କହ? ଏ ବୋଲେ ଆଇସ୍କ୍ରିମ। ଏ ବୋଲେ ଆଇସ୍କ୍ରିମ କେ। ହଁ, ହଁ, ରଘିନି ଦଉଛନ୍, ଦଉଛନ୍, ଦଉଛନ୍। କାଁ ହରବର ହଉଛୁ? ଆ। ଚୁଡ଼ି ମାନେ ବଢ଼ିଆ ବଢ଼ିଆଟା ମିଲୁଛେ ଇନେ। ଏଟା ସବୁ 50। ଏଇଟା ମାନେ? ଏଇଟା ଷ୍ଟୋନ୍ ମାନେ ଏଇଟା। ଏଇଟା କେତେ? ଏଇଟା ମାନେ? ଏଇଟା ବି 100? ଇଆଡ଼େ ଖାଲି 150। ये कितना का? ଓ, ଇଆଡ଼େ 150 ଏଇଟା। ହଁ, ହଁ। ଏଇଟା 100। ଏଇଟା 50। ଭଲ ଅଛେ। ହଁ? ତ ଇ ନାଇଟିଦୁଲି ମାନେ ସବୁ ବନ୍ଦ ଅଛେ। ଇ ଲଗେ ଆର୍ ଗୁଟେ ଏରୋପ୍ଲେନ୍ ଚାଲିଛେ। ଏ ଦେ ଡଙ୍ଗା ବି ହେବାଟେ ବନ୍ଦ ଅଛେ। ଇଆଡ଼େ କପଡ଼ା ଲତା ଟିକେ ବିକ୍ରି ବୁକରା ଚାଲୁଛେ। ହେ ବାଟେ ନେବାକେ ବାବୁକେ ଡର ଲାଗୁଛେ। ହେ ବାଟେ ଖିଲୋନା ଅଛେ। ଖିଲୋନା ଦେଖିଦେଲା ବେଲେ ମୋର୍ ପିଲା ପୁରା ବେକାବୁ ହେଇଯାଏସି। ମାରୁତି, ମାରୁତି ଧ୍ୟାନ ନାଇଁ ଦେବା ହେ ଆଡ଼େ। ଇଆଡ଼େ ଟ୍ରାମ୍ପୋଲିନ୍ ଅଛେ। ବାକି ବାବୁ ଧ୍ୟାନ ନାଇଁ ଦେବା, ବାବୁ ଖାଇବା ନେ ବିଜି ଅଛେ। ଖାଇ ସାରଲା ପରେ ଭାଇଲ୍ ହେନେ ଝୁଲମି ବଲବା ଯେ କିଏ ଜାନିଛେ। ଏବର୍ ଲାଗି ତ ଇନେ ଅଛେ। ମୀନା ବଜାର ବୁଲିକିନା ଖୁବ୍ ଭଲ୍ ଲାଗଲା। ଯଦି ଆପଣ ବି ମୀନା ବଜାର ଦେଖି ଯାଉଛନ୍ ବୋଲେ ଗୁଟେ ପେଣା ଟଙ୍ଗା ଧରିକିନା ଯିବେ। 500 ଟଙ୍କିଆ ବଣ୍ଡଲ ଧରିକିନା ଯିବେ। କାଏଁ ଯେ କି 1000, 2000 ଟଙ୍କା ଧରିକିନା ଗଲେ ମନ୍ ନାଇଁ ଭରେ, କିଛି ନାଇଁ ଆସେ, କିଛି ନାଇଁ ଆସେ। ହେନେ ଯେନ୍ ଚୁଟରି ମୁଟରି ଇଡ଼କି ତିଡ଼କି ଜିନିଷ୍ ଘିନବା ନାଇଁ କାହେ ପଇସା ଭାଗି ଯାଏସି। ଆର୍ ଇଟା ହେଲେ ଘିନ୍ତିତି, ସେଟା ହେଲେ ଘିନ୍ତିତି ପରା ଲାଗ୍ସି, ହେଥିଲାଗି। ତ ଏଟା ଆମେ ଫିରୁଛୁଁ ସିଷ୍ଟର ମାନେ ସମସ୍ତେ ଘରକେ। Bye bye. Next video ଗୋଟେ ବନେଇବି, ଆଜି ପାଇଁ ଏତିକି। ଏବେ ଇଟା ଆମେ ଖାଇବା ଲାଗି ସବୁ ଆଇଟମ୍ ବହରେଇଲୁ। ନିଲେଶକେ ଦେଖ, ନିଲେଶ ଆଗେ ଆଗେ ଖାଇ ଦଉଛେ ନା। ଇଏ ବୁଆ। ଇଆଡ଼େ ଆନ୍, ପରାଠା ଦେଖାବି, ତୋକେ ନାଇଁ ଦେଖାଏ। ଇଆଡ଼େ ପରାଠା ବି ଅଛେ ଗରମ ଗରମ। ଇଆଡ଼େ ମାରୁତି ବ୍ରେଡ ଚପ୍ ଖାଉଛେ। ଏଟା ମଞ୍ଚୁରିଆନ, ଏଟା କଟଲେଟ, ଏଟା କାଣା ଝୋଲ କେ ଏନେ ରୋକାଲୁ କେ? ଖୁବ୍ ଜଲା। ଏଟା କାଣା ଗୋ? ଚଲୋ, ଆମେ ଏଟା ଖାଇସୁଁ ଗାଇସ୍, ଖାଇସୁଁ, ନେକ୍ସଟ ଭିଡ଼ିଓ ନେ ମିଲମା ଗାଇସ୍। ଏଟା ଖାଇସୁଁ ଆମେ। ଆମର ନିଲେଶ ବାପା ଷ୍ଟାର୍ଟ କରିଦେଲେ ନା, ମାରୁତି ବି ଷ୍ଟାର୍ଟ କରିଦେଲା ନା।